ହାଏ, ହ୍ୟାଲୋ ଫ୍ରେଣ୍ଡସ୍, ଏଇ ମୋର୍ ଚ୍ୟାନେଲ୍‌କେ ଆପଣମାନକେ ସ୍ୱାଗତ। ଆଉ ଆଜ୍ ଆମେ ଦେଖମା, ଇଟା ହେଉଛେ, ଇଟା କନ୍ଦା। ଇ କନ୍ଦା ଲୋହ ଅଛେ, କନ୍ଦା ଲୋହଟା ଆମେ ଜଗେଇ ନି ପାରଲୁ। ଆଉ ଇଟାକେ ସଫା କର୍ମା। ଇ ଜାଗାଟା ପୁରା କଚରା, ମାନେ କନ୍ଦା ଲୋହ ଥି ପୁରା ଢାବି ହେଇଯାଇଛେ। ଇଟାକେ ସଫା କର୍ମା। ଆଉ କନ୍ଦା ଲୋହଟା ସଫା କରିକରି ନେଲା ପରେ ତାର୍ ତଲେ କନ୍ଦାଟା ପ୍ରକୃତରେ ଫଲିଛେ କି ନି ଯେ, ସେଟାକେ ଦେଖମା। ଯଦି ଫଲିଥିବା, ବାହାର କର୍ମା ଆଉ ଆରାମସେ ସିଝେଇ କରି ଖାଏମା। ଠିକ୍ ଅଛେ, ଭିଡ଼ିଓକେ ଦେଖ। ବନ୍ଦ କର। ଫେର୍ ବାହାରଲେ। ଇ ଜାଗାନେ ଗୁଟେଟେ ଦିଶୁଛେ, ଆଉ ଏଟାକେ ଆମେ କୁଡ଼ମା ଆଉ ଦେଖମା। ଓହ, ବହୁତ ବଢ଼ିଆ। ଆରେ, ବହୁତ ବଢ଼ିଆଟେ ବାହାରୁଛେ। ଆ ଦେଖ, ଏଟା ବାହାରିଗଲା। ଆରେ ଗୁଟେ, ଆରୁ ଇଟା ଗୁଟେ ଅଛେ। ହେଲା। ହେଲା କି? ଫାଇନାଲି ଆଜି ଏତ୍କି ବାହାରି ଗଲା। ଆଉ ବି ଭରିଛେ ବାକି। ଏଖେନ୍ କୁଡ଼ବାର୍ ଲାଗି ଟାଇମ୍ ନିନ। ତ ଏଟାକେ ସିଝାମା ଆରୁ ଖାଏମା। ଇ କନ୍ଦାକେ ଦେଖି ପାରୁଥିବ, ଇଟା ବାଲ୍ଟି ଥି ପାନି ଟିକେ ଭରିକରି ଧୁଆ ହଉଛେ ଆରୁ ଇନେ ରଖା ହଉଛେ। ତାରପରେ ଇଟାକେ ସିଝାମା। ଇଟା ଇଟଲି ଛାଞ୍ଚ ଏ, ଆଉ ଏଥି ଏଖେନ୍ ପାଏନ୍ ଦିଆଯିବା। ଆଉ ପାଏନ୍ ଦେଲା ପରେ ଏଟାକେ ଦିଆଯିବା, ଆଉ ତାର ଉପରେ କନ୍ଦାକେ ଦିଆଯିବା। କନ୍ଦାକେ ଦେଇ ସାରଲା ପରେ ଗ୍ୟାସ୍‌କେ ଅନ୍ କରିକରି ଏଟାକେ ମଡ଼େଇ ଦେମା। ଆଉ ତାକେ ସିଝବାର୍ ଲାଗି କିଛି ସମୟ ରଖିଦେମା। ତ ଫ୍ରେଣ୍ଡସ୍, ଇ ପ୍ରକାର ଇଟା କନ୍ଦାଟା ସିଝି ଯାଇଛେ, ଇଟା ଦେଖି ପାରୁଥିବ। ଆଉ ଇଟାକେ ଏଖେନ୍ ବାହାର କର୍ମା ଆଉ ଖାଇକରି ଟେଷ୍ଟ କରି ଦେଖମା। ଇଟା ଦେଖି ପାରୁଥିବ, ଇଟା କେତେ ବଢ଼ିଆ ସିଝି ଯାଇଛେ।